ଦିନେ। Hi friends, welcome to my new vlog. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ଆଜି ଆମେ ଯିମା କେସିଙ୍ଗା ବ୍ଲକର ଗୁର୍ଜିମୁଣ୍ଡାକେ। ଗୁର୍ଜିମୁଣ୍ଡାରେ କାଣା ଅଛେ ଆପଣମାନେ ତ ଜାଣିଥିବେ, ଯେ ଯେ ଯାଇଛନ୍ ତ ସେମାନେ ଜାଣିଥିବେ, ଆଉ ଯେନ୍ ମାନେ ନାଇଁ ଯିବାର୍, ନାଇଁ ଜାଣବାର୍, ସେମାନେ ଆଜି ମୋର୍ ଭିଡ଼ିଓ ଦେଖିକିନା ଜାଣବେ। ଯିବାର ପୂର୍ବରୁ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିଦେବେ ଆଉ ବେଲ୍ ଆଇକନ୍ ନେ କ୍ଲିକ୍ କରିଦେବେ। ତ ଚାଲୁନ୍। ତ ଏବେ ଆମେ ପହଞ୍ଚି ଗନୁ ଗୁର୍ଜିମୁଣ୍ଡା ମନ୍ଦିରକେ। ତ ଆସୁନ୍ ଦେଖମା ମନ୍ଦିରରେ କାଣା କାଣା ଅଛେ। ଦେଖୁନ୍, ଏ ସାଇଡ୍ ଖାଲି ପାହାଡ଼ ମାନେ ଅଛେ। ଆପଣକେ ଦିଶୁଛେ କେନ୍ତା ଯେ। ଭକ୍ତଙ୍କର ମନସ୍କାମନା ପରିପୂର୍ଣ୍ଣ କରବ, ତାଙ୍କର ସକଳ ଇଷ୍ଟ ଖଣ୍ଡନ କରବ, ତାଙ୍କର ସପରିବାର କୁଶଳ ଲକ୍ଷ୍ମୀ ପରିପୂର୍ଣ୍ଣ କରବ। ଆଦି ଶକ୍ତି ଜଗଦ୍ଧାତ୍ରୀ ଶ୍ରୀ ଯୋଗମାୟା ଦେବୀ ନମୋସ୍ତୁତେ। ମିନି ପାର୍କ ବୁଲା ସରଲା। ଏବେ ଆମେ ଯିମା ପାହାଡ଼କେ। ପାହାଡ଼ ଉପରେ ଗୁଟେ ଶିବଲିଙ୍ଗ ଗୁଟେ ଅଛେ, ତ ଶିବଲିଙ୍ଗକେ ଦେଖମା ଆଉ ଫେର୍ ପଲେଇ ଆସ୍ମା। नहीं, नहीं, हेलो, नहीं चढ़ पा रहा, नहीं उठे गाड़ी। ऊपर की गए। କେତେ ଦୂର ଯିବାର ନାଇଁ ନ। Hello guys, welcome to my new vlog. ଆଜି ଆମେ ଗୁର୍ଜିମୁଣ୍ଡା ଠିକାଣା ଯେ। ଆଜି ବଡ଼ ବଡ଼ ପଥର ମାନେ ହେ। ତିନି ଜଣ କେନ୍ତା କଦଲୀ ଖାଉଛନ୍ ଯେ ଦେଖୁନ୍। ଉପରକେ ଯିବାର ଗେଟ୍ ତ ତାଲା ଦେଇ ଦେଇଛନ୍, ତ ବେଲେ ଆମେ ଉପରକେ ଆଉ ଯାଇ ନାଇଁ ପାରୁଁ, ଶିବଲିଙ୍ଗକେ ଦର୍ଶନ କରି ନାଇଁ ପାରୁଁ, ତ ଆମେ ଇନୁ ଫିରି ଯିମା। ତ ଆଜିର ଭିଡ଼ିଓ ଏଥିରେ ବନ୍ଦ କର୍ମା, ଫିର୍ ଆମେ ଭେଟ୍ ପଡ଼ମା ଆମର୍ ନେକ୍ସଟ ଭ୍ଲଗ୍‌ରେ। ତ ଆଜିର୍ ଲାଗି ଏତେ।